Friends, very very good morning, Radhe Radhe. ମୁଇଁ ମୀନା ସ୍ୱାଗତ କରୁଛେଁ ଆପଣମାନଙ୍କୁ ମୋର ଚ୍ୟାନେଲ ଦି ପ୍ରଧାନ ସମ୍ବଲପୁରୀ ବ୍ଲଗକେ। ତ ଫ୍ରେଣ୍ଡସ୍ ମାନେ, ଆଜି ହଉଛେ ମଙ୍ଗଳବାର। ସକାଲୁ ରନ୍ଧା ବଢ଼ା ସରିଗଲାନ, ଆରୁ କାଣା ଯେ ଜଲଖିଆ ବି ବନେଇଦେଲିନ, ବୋଇଲେ ଦୀକ୍ଷା ଟିଫିନ୍ ନେଇକିରି ଯାଏସି, ଫେନ୍ ଆମେ ଖାଏମୁ ତ ବନେଇଦେଲିନ। ଆରୁ ଆଜ୍ଞା କିନି ଗାଧେଇ ଗୁଧା କରି ଏଇଟା ପୂଜା କରିଦେଲିନ। ଆଉ ଗୁଟେ ଡ୍ରେସ୍ କପଡ଼ା ପିସ୍ ନି ଥିଲା କେଁ, ଏଇଟା ସିଲେଇ ଦେଇଛେଁ, ଆର୍ ପିନ୍ଧି ଦେଇଛେଁ। ଆସ୍ତା ଶୁଇଛେ ତେ। ଦେଖୁନ୍, ଏଇଟା ଆଜ୍ଞା ଆର୍ ଦୀକ୍ଷା କିନି ଖାଇ ବସିଛନ୍। ଟାଇମ୍ ବି 9:30 ହେଇଗଲାନ। ଦୀକ୍ଷା ଟିଫିନ୍ ଟୁଫିନା ବି ଭରିଦେଲିନ, ଦୀକ୍ଷା ନିଜେ ତାର୍ ପାଏନ୍ ବୋତଲ ଭରି ଦେଲାନ। ଆର୍ କପଡ଼ା ଲତା ଟିକେ ଶୁଖେଇ ଆମେ, ଟିକେ ସେ ମୁସି ଖରା କରୁଛେ, ଶୁଖିଯିବା। ତ ଏଇ ଜାଗା ଟିକେ ବି କ୍ଲିନ୍ କରମି। ରୁଟି ରୁଟା କରିଥିସି, ରନ୍ଧା ରୁନ୍ଧି କରିଥିଲେ ତେଲ୍ ଟିକେ ନି ଛିଟକିଥିସି। ତ ଜ୍ୟାକେଟ୍ ପାଇଲୁ? ତ ଠିକ୍ ଅଛେ, ଆଜ୍ଞା ମାନେ ଯାଇ ସାରୁନ୍, ଆର୍ ଫେନ୍ ଭେଟ୍ ପଡ଼ମା। ଆସ୍ଥା ତୁନ୍ ଶାଗ୍ ଏଟା ଗରମ କରିଛେ, ମିର୍ଚା ଲାଗି ଛେକୁଛେ। ଏଇଟା କର୍ଲା ଭଜା ଟିକେ ଗରମ କରିଦଉଥିଲା, ଭଲ୍ ଲାଗ୍ସି କିନି ଗରମ ଗରମ। ଏଇଟା ପାତଲଘଣ୍ଟା ପୋଡ଼େଇଛେ, ପାଗ ରାଗ ତାର୍ କରବା। କଞ୍ଚା ମିର୍ଚା ନି ଯେ ଶୁଖା ମିର୍ଚା ଗୁଟେ ଏଇଟା ପୋଡ଼େଇ ଦେଇଛେ। ଆରୁ ଦାଏଲ୍ ତରକାରୀ, ଭାତ୍, ଏଇଟା ଟିକେ ବାକି ତରକାରୀ ଅଛେ। ସକାଲେ ଆମେ ଜଲଖିଆରେ ଖେଇ ଦେଇଛୁଁ ବେଲେ ଇହାଦେ ଟିକେ ମୁହଁ ମାରି ଦଉଛେ, ହେଥିର୍ଲାଗି ଟିକେ ଟିକେ ନେଇଛୁଁ। ଆର୍ ଏଇଟା ପାତଲଘଣ୍ଟା ପୋଡ଼ା। ଆଉ ଆସ୍ଥା ଆର୍ ମୁଇଁ କର୍ମୁ ଇହାଦେ ଲଞ୍ଚ। ଚା, ଥୁଇ ଦେମୁ। ଟାଇମ୍ ଦେଖୁନ୍, 2। ଏଇଟା 2, 2:30 ବାଜଛେ ନ ଆମର୍ ଲଞ୍ଚ କରବାର୍ ନି ଏଗା। ଆଉ ଏଇଟା ମୁଇଁ ଦୁକାନକେ ଟିକେ ଯାଇଥିଲି ଯେ ଚିନି ଆନଲି ଆର୍ ଏଇଟା ଡିଟରଜେଣ୍ଟ ପାଉଡରଟେ ଆନିଥିଲି। ଚିନି ସରି ଯାଇଥିଲା, ଖାଇଦେସୁଁ। କପଡ଼ା ତା ଯେ ଶୁଖେଇଥିଲି, ଫେନ୍ ବାଦଲ ବାଦଲ କଲା, ଅନ୍ଧାର ଭଲିଆ କରି ଆନଲା ନ ଇହାଦେ। ଫେନ୍ ଉଲି ଯାଇଥିଲି, ଅଥା ହେଇଯିବ କପଡ଼ା ତା ଉଲି ଉଲି। ପାଏନ୍ ଟିକେ ନେବୁ କାଏଁ ଯେ ଆସ୍ଥା? ବାଦଲ କରସି ହେଲେ ଘୁମ ଘୁମ ହେଇଯାଉଛି, କାଁ କରବୁ, ଗରମ ଲାଗୁଛି, ପଙ୍ଖା ନି ଚଲାଲେ ନି ଖେଇ ହୁଏ। କେନେ ଚଢ଼େଇ ମାନେ କିଚିର୍ ମିଚିର୍ କରଛନ୍ ରେ। ହ୍ୟାଲୋ ଫ୍ରେଣ୍ଡସ୍, ମୋର୍ ବାଲ୍ କେନ୍ତା ହେଇଛି, ସଙ୍କଲି ରେ। ତ ଫ୍ରେଣ୍ଡସ୍ ମାନେ, ଇହାଦେ କିନି ଟାଇମ୍ ହଉଛି 4:15 ହେଲାନ, ଆରୁ ଆଜ୍ଞା ଦୀକ୍ଷା ନି ଆସବାର୍ ତେଲ୍, ଆର୍ ବାଦଲିଆ ବାଦଲିଆ କରୁଛି ଦେଖୁନ୍। ଆର୍ ମୁଇଁ କିନି ଇନେ ଗୁଟେ ପେଣ୍ଡିଂ ଥିଲା କାମ୍ କରୁଛେଁ, ଯେନ୍ ପୁରୁଣା ଘରରେ ନି ଥିଲୁ, ଭଡ଼ା ଥିଲୁ, ହେତେବେଲେ ଅଧା ସାରିଥିଲି, ଆର୍ ଇନକେ ଆସଲା ପରେ ଟୋଟାଲି ମୁଇଁ ଷ୍ଟାର୍ଟ ହିଁ ନି କରିଥି। ଜାନିଛନ୍ କେନ୍ଟା ସେଟା ଯେ, ଏଇଟା ଦେଖୁନ୍। ଏ କାମଟା ମୋର୍ ଅଧା ରହିଯାଇଥିଲା, ତ ଆଜି ଏଇଟା କମ୍ପ୍ଲିଟ୍ କରବାର୍ କେ, ବୋଲେ ଆଜି କମ୍ପ୍ଲିଟ୍ ନି ହୋଇଥାଏ, ତାହେଲେ ବୋଲେ ଅଧା କାମ କରିଦେମି ବୋଲିକରି ଏଇଟା ଷ୍ଟାର୍ଟ କରିଛେଁ। ଆର୍ କର୍ମି କର୍ମି ଏଇଟା ବୋଲି ବୋଲିକରି କେଭୁ ଏନ୍ତା ଟାଇମ୍ ନି ମିଲୁଥାଇ। ତ ଆଜକା ଫାଇନାଲି କିନି କରସି ବୋଇଲି, ଆର୍ ଏଇଟା କରୁଛେଁ। ଆର୍ ଇ ଷ୍ଟୋନ୍ ଗୁଡ଼ାରୁ ଆର୍ ଉଠାଅ ନି କରିଥିଲି, ଏଇଟା ନି ପାଉଥାଇ। ତ ଇଟା ମାନକୁ କିନି ସାଇନିଂ ମାରିଛି, ଦେଖି ପାରୁଥିବେ, ଏଇଟା ସବୁ ଷ୍ଟୋନ୍ ଲଗଉଛେଁ, ଷ୍ଟୋନ୍। ତ ଏଇଟା ଅନେଇ କରିଥିଲି ଆଜ୍ଞାକେ ଷ୍ଟୋନ୍। କେତେ ବଢ଼ିଆ ଲାଗୁଛି ଦେଖୁନ୍। ତ ଏନେ ଷ୍ଟୋନ୍ ଲଗେଇଦେମି, ଆଉ ଟିକେ କାମ ବାକି ଅଛେ ତାହେଲେ, ଯେନ୍ଟା କି ଧୀରେ ଧୀରେ ପୁରା କରମି। ତ ଏନ୍ତା କରି ଫେଭିକଲ୍ ଦେଇ ଦଉଛେଁ। ଇ ସବୁ ଏନ୍ତା କରି ଇହାଦେ ଏଇଟା ବସିକରି ଲଟକାଲିନ। ଏ ଆସ୍ଥା, ଆସ୍ଥା। ଆଇ ତ, ଆଇ ତ। ଏନ୍ତା କରି ଅଠା ହାତ ଟିକେ ହଉଛେ, ଏନ୍ତା କରି ନେଇକରି ଏଇଟା ସବୁ ଏଇଟା ଲଟକଉଛେ। ଏଇଟା ଟିକେ ହେଲ୍ପ କରି ନି ଲାଗତୁ, ପଢୁଥିଲୁ କେଁ? ଏଇଟା ଏତେ ଏତେ ଗୁଟେ ଗୁଟେ କରି ଏତ୍କି ଲଗାଲି ନ, ନି ଲଗେଇ ଲାଗତୁ। ଭିଡ଼ିଓ ତ ହେଲେ କମ୍ ସେ କମ୍ ବନେଇ ଲାଗତୁ। ଏନ୍ତା କରି ଅଠା ହାତ ଟିକେ ହୋ, ଆରୁ ନେଇକରି ଥୁଇଦେବୁ। ଯେଇଁ ତେଇଁ ନି କରବୁ। ସଜେ ସଜେ ତୁ। ଗୁଟେ ପୁଡ଼ିଆ ଥି ହେଇଗଲା ରେ, ତୋର୍ ବାପା ତିନ୍ ପୁଡ଼ିଆ ଆନି ଦେଇଛନ୍। ଟିକେ ବଡ଼୍ ସାଇଜ୍ ଆନିଥିଲେ ହେଇଥିତା କି, ଇଟା ଠିକ୍ ଦିଶବା। ମୁଇଁ ଇ ରାଉଣ୍ଡ ଦିଶବା ବୋଲିକରି ଏଡ଼ିକି ସାଇଜ୍ ଆନଲି। ଆଇଲି ଯେ ତୋର୍ ବାପାର୍ ଦୀକ୍ଷା। କବାଟ ଖୁଲା ଅଛି ତ? ଲକ୍ କରିଦେଇଛେ। ଯା ଖୋଲିଦେବୁ, ଯା। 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 ଯା ରେ। ଇ ଗୁଟେ ବି ଏନ୍ତାଟା। ଖୋଲିଲେ ନି ହୁଏ ଯେ, କେତେ ରକମ୍ ଅଛି। ଲାଇଟ୍ ଗୁଟେ ଅନ୍ କରିଦିଅ ତ ଗୋ। ଇଆଡ଼ର ଲାଇଟ୍ ଅନ୍ କର ଗୋ। ଏଇ ବା, ଏଦି। ହଁ, ହେଲା ଆଜି। ବକ୍ ବକଉଛି। ବିକ୍ ବିକଉଛି। ଆସ୍ତା ଚାଲୁ ପଲେଇ ଗଲା, ହେଁ, କାମଚୋର। ଆରେ ଆ। ଏ ଅଠା ଶୁଖି ଯିବା, ଜଲଦି ଜଲଦି ଟିକେ ଲଗାଲେ ଯାକ। କେନ୍ ହୁଏ ତଲୁ ବେଟି ଆନିଛୁ? ବାପା ବ୍ୟାଗରେ ଦେଇଦେଲେ। ସବୁ? ଧୁଇଲୁ କି ନି? ମାୟା ପିନ୍ଧଛି। ଆଘେ କର୍ମା ଅର୍ଡର। ତୁଇ ହେଲେ ଲଟକେ ଲାଗ ତୁଇ। ଏନି କରିଥି। ହେ ଦେଖ, ଦୁଇଟା ଲଟକାଲା, ତୁଇ କବାଟ ପିଟଲୁ ଯେ ପଲାଲା। ଇହାଦେ ଆସିଥିଲା। ଆର୍ ଅଠା ଦରକାର ନାଇଁ ନ ଗୋ, ଖାଲି ଷ୍ଟୋନ୍ ଲଟକାବାର ଅଛି। ଦେଖୁନ୍, ଇହାଦେ ଇଟା ଶୁଖବାର୍ ଲାଗି ଛାଡ଼ି ଦେଇଛେଁ। ସାଇନିଂ ମସ୍ତ ଆସୁଛେ, ଦେଖୁନ୍। ଆଜ୍ଞା ଦୀକ୍ଷାଟା ଆସଲେ, ଆରୁ ଫେନ୍ ଏ 4 ବଜେ ଆଡ଼େ ସବେ ଇଟା ସେଟା ଟିକେ ଖାଇଦେସୁନ, ଖଜା ଖୁଜି, ମିକ୍ସଚର୍, ଭୁଜା, ଟୋଷ୍ଟ, ଏନ୍ତା କରି ଯାହାକେ ଯେନ୍ତା ମନ୍ ଲାଗଲା ଟିକେ ଖାଇଥିଲୁ। ଇଟା ଡିନରରେ ଦେଖୁନ୍ ବନଉଛେଁ ବରି ଆରୁ ଲେସୁନ୍ ଫୁଲେଇଛେଁ, ମିର୍ଚା, ସୁର୍ସୋ ଆର୍ ଗୁରସ୍ ଦେଇକରି। ବହୁତ ଟେଷ୍ଟ ଲାଗ୍ସି। ଆର୍ ଏଟା କୁନ୍ଦ୍ରୁ ଭାଜ୍ମି, ଆର୍ ଏଟା ପାତଲ୍ ଘଣ୍ଟା ଗୁଟେ କାଟିଛେଁ। ଏଟା ଦାଏଲ୍ ପରଜିମି, ମୁସରି ଦାଏଲ୍। ମୋର୍ ସବସ୍କ୍ରାଇବର ଜଣେ କହୁଥିଲେ, "ଦିଦି, ମୁସରି ଦାଏଲ୍ ରନ୍ଧବା ଟିକେ ଦେଖାବ" ବୋଲୁଥିଲେ। ନୁନ୍ ହଲ୍ଦି ଦେଇକରି ସିଝେଇ ଦେଇଥିଲି ଦାଏଲ୍କେ। ତାପରେ ଏଟା ପରଜି ଦଉଛେଁ, ଜିରା, ସୁର୍ସୋ, ମିର୍ଚା ଆର୍ ପାତଲ୍ ଘଣ୍ଟା ଟିକେ ଦେଇକରି ଟିକେ ଖଟା ହେଇଗଲା ପରେ ଦାଏଲ୍କେ ପରଜିମା। ତ ଦେଖୁନ୍, ଏଟା ସୁର୍ସୋ ତେଲ୍ ଦେଇଦେଲି ଆଉ ସୁର୍ସୋ ବି ଦେଇଦେଲି ଆଉ କୁନ୍ଦ୍ରୁ ଭଜା ନୁନ୍ ହଲ୍ଦି ଦେଇକରି ହେଟା ବସେଇ ଦେଇଛେଁ। ଆର୍ ଏଟା ଦାଏଲ୍ ଦେଖୁନ୍ ଏନ୍ତା ହେଇଛେ, ଏଟା ନୁନ୍ ହଲ୍ଦି ଦେଇକରି ସିଝେଇ ଦେଇଥିଲି ନ। ଆର୍ ଏଟା ଆମର୍ ଯେନ୍ ପାତଲ୍ ଘଣ୍ଟା ଏଟା ପୁରା ସିଝିକରି ବେଲି ଯାଇଥିଲା ନ, ଦାଏଲ୍ ରୁକିଦେଲି। କେତେ ବଢ଼ିଆ ଦିଶୁଛେ ଦେଖୁନ୍, ଟେଷ୍ଟ ବି ଲାଗ୍ବା, ବହୁତ ଭଲ୍ ଲାଗ୍ବା। ଏନ୍ତା କରି ବି ରାନ୍ଧସି, ଲେସୁନ୍ ଉଇଲ୍ ବି ପରଜିଲେ ଭଲ୍ ଲାଗ୍ସି। ଏ ଦେଖୁନ୍ ନୂଆ ଜିନିଷଟି, ପୁରାପୁରି ନୂଆ ଜିନିଷଟି। ଚାଟି ତ ଆପଣମାନେ ଦେଖିଥିବେ, କିନ୍ତୁ ଏନ୍ତା କରି, ଏନ୍ତା ଛାତରେ, ଏନ୍ତା ପଙ୍ଖା ପାଖେ ଦେଖୁନ୍ ଏଟା। କେନ୍ତା ଗଦା ଗଦା ଚାଟି, ଇଟା ଦିହି ଉପରେ, ମୁଡ୍ ଉପରେ ପଡ଼ବେ ସବୁ। କେନ୍ତା ଏନ୍ତା ହେଇଛନ୍ ଯେ କିଏ ଜାନେ? ନି କେଁ ହୋ? ଏନେ କାଣା ଅଛି ଯେ ଏଟା ଏନ୍ତା ହେଇଛ? ହେଁ? ଉଲ୍ ବି ତ ନି ହେବାର୍, ହେଥିର୍ ଲାଗି ଏଟା ଦେଖ କେତେ ଚାଟି ଦିହେଁ ମୁଡେ ପଡୁଛ। ହେଁ? ଗଦା ଗଦା ଚାଟି। ତ ଫ୍ରେଣ୍ଡସ୍, ଆଜିର ବ୍ଲଗ୍ ଆଶା କରୁଛେଁ ଭଲ୍ ଲାଗିଥିବା, ଲାଇକ୍ ଟେ କରବେ। ରହିଲି, ଫେନ୍ ଗୁଟେ ନୂଆ ବ୍ଲଗ୍ରେ ଦେଖା ହେମା। ବାଏ ବାଏ।